ନାଇଁ ପଡ଼ବାର୍ କେ। ସତେ କାଁ? ଖାଲି ବେଜୋର କାମ କରୁଛେ। ହେନ୍ତା କାଁ? ହଁ। ମାମୁଁ କୁଆଁ। ଓ! କାଁ ହେଲା ଯେ ଡାକ୍ ଦେଲା ବୋଲୁଛେ? ଯେ ଯିବାଟା ଯିବ ସତ୍ କଥା। ହଁ। ତମର ବହୁକେ ବଲବ କି? ମାମୁଁ କହିଛନ୍। ହଁ। ଆର୍ ତୁମର ନା, ଆର୍ ଗାଁ ଗହବରେ ଯିମା ବଲବ ଯେ। ସତେ କାଁ? ହଏ। ଜନାଲା ବହୁ। ଜନାଲା ବାଙ୍ଗରି ବହୁ। କାଁ ହେଲା ଲୋ ନାନୀ? ଏ, ମାମୁଁ ଘରେ ତମକୁ ଡାକ୍ ଦଉଛନ୍ ଲୋ ଭାଇ। କାଁ ହେଲା ଯେ ଡାକ୍ ଦଉଛନ୍? ପଚରାଇ ଦେଖ ଲୋ ବଇନି। ମାମୁଁ ଗୁଆଁ। କାଁ ହେଲା ଯେ ଡାକ୍ ଦଉଛ ବୋଲୁଛେ? ଏ ମା, ହେଟା ବି ନାଇଁ ଜାନବାର୍ ତାଲି। ଜାନିଥିଲେ ଆର୍ ପଚରାତି। ଯେ ତମର ବହୁକେ ବଲବ କି? ହଁ। ମାମୁଁ କହିଛନ୍। ହଁ, ହଁ। ଆର୍ ତୁମର ନା? ହଏ। ଗହବରେ ଯିମା ବଲବ ଯେ। ସତେ କାଁ? ହଁ। ଜନାଲା ବହୁ। ଓ ବୁଆ। ଏ ମାମୁଁ କାଁ ବୋଲୁଥିଲେ ଜାନିଛ? କାଁ ବୋଲୁଥିଲେ? ତୁମର ନା ଆର୍ ଗାଁ ଟିକେ କହିଦିଅ ଯେ, କଲେ କଲେ ଯିମା ପରେ। ସତେ କାଁ? ହଏ, ହଏ। ଯେ ମାମୁଁ ଗୁଆ, ଆମର୍ ନା ଗାଁ ଥି କାଣା ପାଇଛ ବୋଲୁଛେ? ଯେ ତମେ ହେଟା ନାଇଁ ଜାନବାର୍ ତାଲି? ନାଇଁ ଗୋ ମାମୁଁ। ଇଟା ହଉଛେ ଜଗନ୍ନାଥ ମନ୍ଦିରର ପୂଜାରୀ ମୁଇଁ। ହଏ ଗୋ। ନିଜେ। ହଏ ଗୋ ମାମୁଁ। ହଁ, ତମର ନା ଗାଁ ଟିକେ କହେଲା ମନ୍ଦିରେ ପାଏନ୍ କାନି ଟିକେ ରୁକିଦେମି। ସତେ କାଁ? ହଏ, ହଏ। ଯେ ମାମୁଁ ଗୋ, କହି ଦଉଛେଁ ଗୋ ମାମୁଁ। ଏ ମା, କହିଦେ। କାନ୍‌କେ ଡେରିକି ଶୁନ ଗୋ ପିଲା। ଡେରି କେ? ସତେ କାଁ? ଡେରି କେ? ତେଲ୍ ଟିକେ ରୁକି ଦେମା। କା ଜଡ଼ା ତେଲ୍? ବଟ ବଟେଇ ଯିବା। ହଏ, ରିଫାଇନ ତେଲ୍ ଟିକେ ରୁକି ଦେମା। ମାମୁଁ ଗୋ, ଏ ମାମୁଁ ଶୁନ୍ କହୁଛେଁ, ହେ ମୋର୍ ନାଁ ମାନସୀ। ଏ ମାମୁଁ ଶୁନ୍ କହୁଛେଁ, ହେ ମୋର୍ ନାଁ ମାନସୀ। ଆମର୍ ଗାଁ ଅଟେ ରୁଗଡ଼ିପାଲି। ହେ ମୁଇଁ ସୋନପୁର ଜିଲ୍ଲା ସୁନ୍ଦରୀ ନନୀ। ହେ ମୁଇଁ ସୋନପୁର ଜିଲ୍ଲା ସୁନ୍ଦରୀ ନନୀ। ଇ ନିଶା ଭରା ମୋର୍ ଚାହାନି। ମାମୁଁ ଗୁଆ, ଶୁଣୁଥ ଗୋ ପିଲା। ଏ ମାମୁଁ ଶୁନ୍ କହୁଛେଁ, ହେ ମୋର୍ ନାଁ ମାନସୀ। ହେ ମାମୁଁ ଶୁନ୍ କହୁଛେଁ, ହେ ମୋର୍ ନାଁ ମାନସୀ। ହେ ମୋର୍ ଗାଁ ଅଟେ ରୁଗଡ଼ିପାଲି। ମାମୁଁ ଗୁଆ, ହେ ମୁଇଁ ସୋନପୁର ଜିଲ୍ଲା ସୁନ୍ଦରୀ ନନୀ। ହେ ମୁଇଁ ସୋନପୁର ଜିଲ୍ଲା ସୁନ୍ଦରୀ ନନୀ। ଏ ନିଶା ଭରା ମୋର୍ ଚାହାନି। ହେ ମୁଇଁ ସୋନପୁର ଜିଲ୍ଲା ସୁନ୍ଦରୀ ନନୀ। ଏ ନିଶା ଭରା ମୋର୍ ଚାହାନି। ମାମୁଁ ଗୁଆ, ଜନା ଗୋ ପିଲା, ଆର୍ କାଣା ହେଇଛେ ଜାନିଛ? ଆର୍ ମା ସୁରେଶ୍ୱରୀ ମହିଳା ଦଣ୍ଡ ଗୋ, ସୋନପୁର ଆମର ସେଣ୍ଟର। ମିଟୁକାନ୍ତ ମାମୁଁ ଡୋନର ମ୍ୟାନେଜର, ବିଶାଲପାଲିରେ ତାଙ୍କର ଘର। ଆର୍ ମା ସୁରେଶ୍ୱରୀ ମହିଳା ଦଣ୍ଡ ଗୋ, ସୋନପୁର ଆମର ସେଣ୍ଟର। ମିଟୁକାନ୍ତ ମାମୁଁ ଡୋନର ମ୍ୟାନେଜର, ବିଶାଲପାଲିରେ ତାଙ୍କର ଘର। ଏ ମାମୁଁ ଜାନିଥା ତୁଇ, କାହାକେ କହେବୁ ନାଇଁ। ହେ ମାମୁଁ ଜାନିଥା ତୁଇ, କାହାକେ କହେବୁ ନାଇଁ। ଆର୍ ପିଏ ଦେମି ମହୁଲି ପାନି। ହେନ୍ତା ପରସି କାଢ଼ନେ ହେନ୍ତା ନାଇଁ ହେବୁ। ହେ ମୁଇଁ ସୋନପୁର ଜିଲ୍ଲା ସୁନ୍ଦରୀ ନନୀ। ହେ ମୁଇଁ ସୋନପୁର ଜିଲ୍ଲା ସୁନ୍ଦରୀ ନନୀ। ଏ ନିଶା ଭରା ମୋର୍ ଚାହାନି। ହେ ମୁଇଁ ସୋନପୁର ଜିଲ୍ଲା ସୁନ୍ଦରୀ ନନୀ। ଏ ନିଶା ଭରା ମୋର୍ ଚାହାନି। ମାମୁଁ ଗୁଆ, ଆମର୍ ଗୁରୁ କିଏ ଜାନିଛ କାଁ? କିଏ, କିଏ? ଆର୍ ବିପିନ ଯାଦବ ଗୁରୁ ଆମର ଗୋ, ଅର୍ଜୁନପୁରେ ତାଙ୍କର ଘର। ମା ସୁରେଶ୍ୱରୀ ସାହା ହେଇଛନ୍ ଗୋ, ତାଙ୍କୁ ଲକ୍ଷେ ଜୁହାର। ଆର୍ ବିପିନ ଯାଦବ ଗୁରୁ ଆମର ଗୋ, ଅର୍ଜୁନପୁରେ ତାଙ୍କର ଘର। ମା ସୁରେଶ୍ୱରୀ ସାହା ହେଇଛନ୍ ଗୋ, ତାଙ୍କୁ ଲକ୍ଷେ ଜୁହାର। ହେ ମାମୁଁ ଜାନିଥା ତୁଇ, କାହାକେ କହେବୁ ନାଇଁ। ହେ ମାମୁଁ ଜାନିଥା ତୁଇ, କାହାକେ କହେବୁ ନାଇଁ। ଆର୍ ପିଏଇ ଦେମି ମହୁଲି ପାନି। ଆ ବୁଡୁବୁଡି ହେବୁ। ହଁ ରେ ରଇକ୍ଷା। ହେ ମୁଇଁ ସନ୍ ପୂଜିଲା ସୁନ୍ଦରୀ ନନୀ, ହେ ମୁଇଁ ସନ୍ ପୂଜିଲା ସୁନ୍ଦରୀ ନନୀ, ଏ ନିଶା ଭରା ମୋର୍ ଚାହାନି। ହେ ମୁଇଁ ସନ୍ ପୂଜିଲା ସୁନ୍ଦରୀ ନନୀ, ଏ ନିଶା ଭରା ମୋର୍ ଚାହାନି। ଯେ ମାମୁଁ ଗୋ, ଆମର୍ ନାଁ କାଁ ହେଲା କାଁ ବୋଲୁଛେ? ଆମର୍ ନାଁ କାଁ ହେଲା କାଁ ବୋଲୁଛେ? ହେଟା। ହଏ ଗୋ। ତମର ଘରର ବତାର ଖୋଜି ଯାଇଥିବ। କାଁ ହେଲା ଯେ? ଇନଟା କହବ। ତମକୁ ଭଲ୍ ନାଇଁ ଲାଗଲା କାଁ ବୋଲୁଛେ? ହେଟା ଟିକେ ଟିକେ ବି ଅଏନ୍ ନାଇଁ ଲାଗଲା। ସତେ କାଁ? ହଁ। ମାମୁଁ ଗୋ, ଆର୍ କେନ୍ ନାଁ ସେ କହିଦେମୁ ଗୋ ପିଲା? ଇନଟା। ଇନଟା? ହଁ। ଯେ ଗୁଟେ କଥା ଗୋ ମାମୁଁ। କାଣା ଗୋ? ନାଁ ତ କହିଦେମୁ। ହଁ, ହଁ। ଆମର୍ ଘରକେ ନାଇଁ ଛାଡ଼ବ ବୋଲେ କହେମୁ ଗୋ ପିଲା? ଏ ମା ଗୋ, କହ ତ, ଟାଇମ୍ ପହଲେ କାନୁ ଯେ ଫେର୍ ନାଇଁ ଛାଡ଼ମି ଯେ। ସତେ ତ? ହଏ ଗୋ ମାମୁଁ, କହି ଦଉଛେଁ। ଏ ମା, କହିଦେ। ମାମୁଁ ଗୋ, ହେ ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନା। ହେ ଯେଉଁ ପରି ରାଧାଙ୍କର ଜନମ ହେ ସନ୍ତ ଜନ। ଶୁଣୁଥିବ ଦେଇ ମନ କର୍ଣ୍ଣ। ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ମାମୁଁ ଗୋ, କାନକେ ଡେରିକି ଶୁଣ ଗୋ ପିଲେ। ମାମୁଁ ଗୋ, ହେ ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନା। ହେ ଯେଉଁ ପରି ରାଧାଙ୍କର ଜନମ ହେ ସନ୍ତ ଜନ। ଶୁଣୁଥିବ ଦେଇ ମନ କର୍ଣ୍ଣ, ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ମାମୁଁ ଗୋ, ହିମ ରାଜା ବିନ୍ଧ୍ୟ ରାଜା ମା, ଦୁହେଁ କଲେ କଲି କଜା ଗୋ, ଦୁହେଁ କଲେ କଲି କଜା। ହିମ କହେ ନାନକ ମା, ଆରେ ବିନ୍ଧ୍ୟ ଅପୁତ୍ରିକ ରେ, ଆରେ ବିନ୍ଧ୍ୟ ଅପୁତ୍ରିକ। ମୁଖ ଦେଖିଲେ ଅଶୁଭ ଜାଣ ହେ ସନ୍ତ ଜନ। ମୁଖ ଦେଖିଲେ ଅଶୁଭ ଜାଣ ହେ ସନ୍ତ ଜନ। ଶୁଣୁଥିବ ଦେଇ ମନ କର୍ଣ୍ଣ, ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। କାଣା ହେଇଛେ ଜାନିଛ? ହିମ ରାଜା ଲଜ୍ଜା ପାଇ ମା ତପସ୍ୟା କରିଲା ଯାଇ ଗୋ, ତପସ୍ୟା କରିଲା ଯାଇ। ଯୋଗମାୟା ବର ଦେଲେ ମା, ଝିଅ ପାଇବୁ ବଇଲେ ଗୋ, ଝିଅ ପାଇବୁ ବଇଲେ। ହେ ଦୁଇ ଗୋଟି ଭଗ୍ନୀ ହେଲୁ ଜନ, ଆହେ ସନ୍ତ ଜନ। ହେ ଦୁଇ ଗୋଟି ଭଗ୍ନୀ ହେଲୁ ଜନ୍ମ, ଆହେ ସନ୍ତ ଜନ। ଶୁଣୁଥିବ ଦେଇ ମନ କନ, ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ମାମୁଁ ଗୋ, ଆର୍ କାଣା ହେଇଛେ ଜାନିଛ? ମାମୁଁ ଗୋ, ଦୁଇ ଭଉଣୀକୁ ଧରି ମା ନେଲା ସେ ପୁତୁନା ନାରୀ ଗୋ, ନେଲା ସେ ପୁତୁନା ନାରୀ। ହେ ଯାଏ ଆକାଶ ଥରେ ମା ପଶୁରାମକୁ ଦେଖିଲେ ଗୋ, ପଶୁରାମକୁ ଦେଖିଲେ। ହେ ଭୟ ଛାଡ଼ିଲା ପୁତୁନା ଜାଣ, ଆହେ ସନ୍ତ ଜନ। ଭୟ ଛାଡ଼ିଲା ପୁତୁନା ଜାଣ, ଆହେ ସନ୍ତ ଜନ। ଶୁଣୁଥିବ ଦେଇ ମନ କନ, ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ମାମୁଁ ଗୋ, ଆମେ ଦୁଇ ଭଉଣୀ କେନ୍ କେନେ ପଲୁ ଜାନିଛ? ମାମୁଁ ଗୋ, ଆଗୋ ମୁଁ ପଡ଼ିଲି ପଦ୍ମ ବନେ, ସେ ପଡ଼ିଲା ବୃନ୍ଦାବନେ ଗୋ, ସେ ପଡ଼ିଲା ବୃନ୍ଦାବନେ। ସେ ପଦ୍ମ ବନରୁ ଜାଣ ମା, ନେଲେ ବୃଷଭାନୁ ପୁଣ ଗୋ, ନେଲେ ବୃଷଭାନୁ ପୁଣ। ହେ ବୃଷଭାନୁ ଦେଲେ ରାଧା ନାମ, ଆହେ ସନ୍ତ ଜନ। ହେ ବୃଷଭାନୁ ଦେଲେ ରାଧା ନାମ, ଆହେ ସନ୍ତ ଜନ। ଶୁଣୁଥିବ ଦେଇ ମନ କନ, ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ମାମୁଁ ଗୋ, ଆର୍ କାଣା ହେଇଛେ ଜାନିଛ? ମାମୁଁ ଗୋ, ଆଗୋ ମୋ ଭଉଣୀ ବୃନ୍ଦାବତୀ ମା ଗୋବର୍ଦ୍ଧନ ପାଲୁଛନ୍ତି ଗୋ, ଗୋବର୍ଦ୍ଧନ ପାଲୁଛନ୍ତି। ହେ ବୃଷଭାନୁ ମତେ ଦେଖି ମା ରାଧା ନାମ ଦେଲେ ବାଛି ଗୋ, ରାଧା ନାମ ଦେଲେ ବାଛି। ହେ ପଦ ଯୋଡ଼ି ଲେଖିଲେ ବିପିନ, ଆହେ ସନ୍ତ ଜନ। ହେ ପଦ ଯୋଡ଼ି ଲେଖିଲେ ବିପିନ, ଆହେ ସନ୍ତ ଜନ। ଶୁଣୁଥିବ ଦେଇ ମନ କନ, ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ଯେ ମାମୁଁ ଗୋ, ମନା ହେଲା ବୋଲେ ଗୋ ପିଲା, ଆମକୁ ନେଇ ଛାଡ଼ନ। ହଁ। ହେବାଟା ହେଲା ରେ ମା। ହଏ ଗୋ ମାମୁଁ। ଯେ ଯିବାଟା ଯିବ। ହଏ ଗୋ। କେତେ ଯିବ? ମାମୁଁ ଗୋ, ଛନେ ଗୋଡ଼େ ରହିଥିଛୁ ଗୋ ପିଲା। ହଁ, ହଁ। ଏ ଆମର୍ ନନୀ ଲାଗି ପରା ନାଇଁ ରହିପାରୁନ। ମାମୁଁ ଗୋ, ଦେଖ ତ ଆଜିକେ 10 ଦିନ ହେଲାନ। ମା। ଖାଲି ବିହାମି, ବିହାମି ନ ବୋଲୁଚ। କିଏ ତମ ନନୀ? ପିଲା ଗୁଟେ ଦେଖି ଦିଅ ନାଇଁ ଯେ। ଏ ପିଲାଟା ଏକ ନମ୍ବର ପିଲାଟା ଦେଖିଛେ ଗୋ। କାଇ ଯେ ଗୋ ମାମୁଁ? ଏ ବା ପିଲା ଚାକିରି କରୁଛେ ଗୋ। ଦେଖେଇ ଦିଅ। ଦେଖେଇ ଦେମି। ହଁ ଗୋ। ଆ, ଦେଖେଇ ଦେମି, ଆ। ଆମ ନନୀକେ ଦେଖେଇ ଦିଅ। ଆ, ତୋତେ ଦେଖେଇ ଦେମି, କେନ୍ତା ପିଲାଟେ ଦେଖବୁ। ଏ ବୁଆ, ଇଟା ପିଲା। ଏତର ଇ ଖ୍ୟାତି ବାଛି ନାଇଁ ଜାନି। ତୁଇ ନାଇଁ ଜାନବାର୍ ତାଲି। ବୁଢ଼ା ବର। ହଁ, ହଁ। ଗୋଟିଆ ଶିଖିରେ ଆରମ୍ଭ କର ବୋଲୁଛେ। ସତେ କାଁ? ଥିବୁ ନା କରି ପୁରା ହାର ସୁତେ। ହଏ ଗୋ। ଆର୍ ଡେଣା ବର ସକାଳ ପାଇଲେ ଫୁକେ ମର ବଲବା। ହେନ୍ତା କାଁ? ମାମୁଁ ଗୋ, ଇଟା କେତେ ହେଲାନ ଜାନିଛୁ କି ନି? ହାଁ? କେତେ ବୟସ ହେଲାନ ଜାନିଛୁ କି ନି? କାହାକେ? ମତେ ରେ ରଇ ଇଚ୍ଛା। ତତେ? ହଁ। ବରଷ 50-60 ହେବାନ। କେତେ ରଇ ଇଚ୍ଛା ହେନ୍ତା କହେସି। କେତେ ସେ ହଉଛେ? 16 ଗୋ ମାମୁଁ। ବା, ତତେ 16। ହଏ। ପିଲାକେ କେତେ ହଉଛେ ଜାନିଛୁ? କେତେ? ହେତାକେ 13। 13 ହଉଛେ? ହଁ। 13 ନାଇଁ ହଉଥିବା, 10 ବରଷ ହଉଥିବା ଗୋ। ବା, 13 ବର୍ଷିଆ ବୁଢ଼ା ଦେଖୁଛୁ। ହଏ, କଅଁଲିଆଟା ଦେଖୁଛୁ କି ନି? ଏତର ଇଚ୍ଛା। ହଁ। ତତେ ନାଇଁ କହବାର, ହେତାକେ କହୁଛେ। ସତେ କାଁ? ମାମୁଁ ଗୋ, ପିଲାଟେ ଠିକ୍ କରିଦିଅ ଯେ ଗୋ, ପିଲା ବିହା ହେମି। ବିହା ହେବୁ? ହଁ। ପୁରା ଆୱାନ ପିଲାଟେ। ହଏ ଗୋ ମାମୁଁ। ଇତାକେ ଆଡଜଷ୍ଟ ହେଲେ ହେବା କି ନି କହ ତ? ତାକେ ତ ଆଇଲା ବେଲୁ ଟାକିଛେଁ। ହଁ, ହଁ। ହଏ। ଯେ ହେ ଭିତରେ ହାପି ନାଇଁ ପାରେ ବୋଲି। ସତେ କାଁ? ହଁ। ହଏ ଗୋ, ଗୁଟେ ସିମ୍ ଚଲେଇ ନା ହେବାର, ଯୁଡ଼େ ହେଲେ କେନ୍ ଆଡୁ ଚଲାବୁ? କେନ୍ ଆଡୁ ଚଲାବୁ? ଯେ ମାମୁଁ ଗୋ, ଯେତେ ବୁଝାଲେ ବି ନାଇଁ ବୁଝବାର୍ ଗୋ ପିଲା। ହଁ। ଖାଲି ବିହାମି, ବିହାମି ନ ବୋଲୁଚ। ଏ ମା, ତମ ନନୀକେ ଖନ୍ଦଲାଟା ଲଦେଇ ଦେ। ମାମୁଁ ଗୋ। ହାସୁ କର ହେବା। ହେ ଦମ୍ ଧରି ରହିଥା ଦୁଇ ଦିନ ରେ ନାଇଁ, କେତେ ହେସୁ ଛୁନ ଛୁନ। ଏ ନାଇଁ ଗୋ, ଶୁନ, ଶୁନ, ଆଜିକାଲି କିଏ ଦମ୍ ଧରିକି ରହେଲାନ? ଆଜିକାଲି ଯାହାକେ ଦେଖବ ଛୁର। ସତେ କାଁ? ହଏ ଲୋ। ଯେନ୍ ଦିନୁ ତୋର ମୋବାଇଲ ପାଗଲ ନାଇଁ କଲା କାଁ? ହେଟା ତ ଜାନୁଛୁ। ହ୍ୟାଲୋ, ଆଏବା ବନ୍ଦ କରିକେ। ହେତ ରହି କ୍ୟା ତୁଇ ଇନେ କହିଦେସୁ କେନ୍ତା ଟିକେ। ହେ ତୁମର ଦାଦାକେ କହିଦେମି ନ ରେ ନାଇଁ, କେତେ ହେସୁ ଛୁନ ଛୁନ। ସତେ କାଁ? ଜଲଦି କହଲ ଭାଇ। ବନି ଲୋ। ୱାହ, ୱାହ। ହେ ମାଘ ଗଲେ ତ ଆଏବା ଫଗୁନରେ ନାଇଁ, କେତେ ହେସୁ ଛୁନ ଛୁନ। କା ମାମୁଁ, ବୁଆ ଦେଖୁଛୁ କେନ୍ତା କହୁଛନ୍ ଯେ। କାଁ ବୋଲଛ? କେବକେ ସେଟା ଆଏବା ଯେ କେ ଜାନେ ଫଗୁନ। ଏତରୁ ଆଗରୁ। ଦେଖୁଛ ଗୋ ମାମୁଁ। ଶୁନ ତ। ହଁ। ଆମର ବୟସ ତ ଉଦମତେ ଗଲାନ, ଆର୍ ଆମେ କାଁ କରମୁ ହେଲେ, ଛନ ଛନେ ନାଇଁ ଜାନୁ। ହଏ ଗୋ। ମୁଇଁ ତ ମଲମଲେ ଗଲି। ଏ ଭାଇ ଖାଇ, ଯାହା ଯାହା ହଉଛନ୍ ଯେ କେହି ନାଇଁ ହେବାର୍ କେ। ସମଲାରେ ରହି ଇଚ୍ଛା କେନ୍ତା ହଉଛେ ଦେଖୁଛୁ କି ନି? କାଁ ବଏଲ? କେନ୍ତା ହଉଛନ୍ ଦେଖୁଛ କାଁ? ଏ ଆମେ ଉତ୍ପାତ ହେଇଗଲୁ। ମାମୁଁ ଗୋ, ଆମ ନନୀ ସାନ୍ଟେ ହେଇଛନ୍ ବୋଲି ହମେ କେତେ ବୁଝଉଛେଁ ଗୋ ପିଲା। ବୁଆ, ତମ ନନୀ ସାନ୍ଟେ ହେଇଛେ। ହଏ ଗୋ। ବୁଆ, ଦୁସରା ଜାଗାରେ ହେଇଥିଲେ ତିନ୍ ପିଲା, ଚାର୍ ପିଲାର ମା ହେତା। ହଁ, ତୁଇ କେନ୍ତା ଜାନିଛୁ? ତୁଇ ତୋର ଆଁଖି ଟିକେ ଅଛି। ମାମୁଁ ଗୋ, ହେ ଦମ୍ ଧରି ରହିଥା ଦୁଇ ଦିନରେ ଲେବାନ, କେତେ ହେସୁ ଛନ ଛନ, ମୋର ଗେହ୍ଲେ ରାନୀ କେତେ ହେସୁ ଛନ ଛନ। ହେ ମାଘ ଗଲେ ତ ଆଏବା ଫଗୁନରେ ଲେବାନ, କେତେ ହେସୁ ଛନ ଛନ, ମୋର ସୁରୁ ବନି କସି ଜନି ଗେହ୍ଲେ ରାନୀ ଫୁଲେ ରାନୀ କେତେ ହେସୁ ଛନ ଛନ। ଏ ହେ! ଏ ନନୀ କୋନ? ଏ ହେ! ଏ ନନୀ କୋନ? ଖାଲେ ଖାଲେ ଶୁଖି ଯାଉଛେ, କେନ୍ତା ଲାଗୁଛେ ମନ? କେନ୍ତା ହେବା? ଏ, କଲ କଲ କରି ସତରି ପହଲା ତଉଲ ଉପରେ ପଥର। ହଏ ଗୋ। କଥା ବଲ ବର ମାଡ଼ି ତୁଇ ତ ବଲବୁ ଦିଅର। କେନ୍ତା ହେବା? ଏ ହେ! ପୁନି ପତର ପାନ୍ ଟଲମର ଗାଡୁଆ ଘାଟର ମହନି। ପୁନି ପତର ପାନ୍ ଟଲମର ଗାଡୁଆ ଘାଟର ମହନି। ହଏ ଗୋ। ତୁଇ ତ ନନୀ ଦିଅର ରସିଆ ମନେ ହେତୁ ଚାହାନି। ତା ତ ଜାନୁଛୁ ମାମୁଁ। ଢୁଲିଆ ନେ ହେଲେ କାନୁ ଯାଉ, ପକେଇ ଯିବୁ। ହଁ, ତୁଇ ଜାନୁଛୁ ଲଡ଼ବଡ଼ିଆ କାହିଁରେ। ଏ ହେ! ଇ ଗାଁ ନା ଗଣ ବାହାଲ। ଢାବଲା କୁକୁରା ନାଇଁ ଚାହାନ। ଜୟ ତୁଇ ହେଇ, ଜୟ ତୁଇ ହେଇ। ହଏ ଗୋ। ଖା, ପତରେ ଖା। ଏ ହେ! ଇ ଗାଁ ନା ତୋର ବାସ। ମତେ ଦେଖୁଥିବୁ ଥରକେ ଥର। ନାଲେ ଦେଖେ ଦେଖେ। ହଏ ଗୋ, ତୁଇ ଜାନିଛୁ। ବନେଇଲ? ୱା, ୱା। ମାମୁଁ ଗୋ, ଦେଖୁଛ କେନ୍ତା ହଉଛନ୍ ଯେ। ମାମୁଁ ଗୋ, ପିଲା ଗୁଟେ ଦେଖେଇ ଦିଅ। ଏ ମା, ଦେଖମି, ଦେଖମି, ଚେଷ୍ଟା କରୁଛେଁ ରହ। ସତେ କାଁ? ଯେ ଆଁଖିକେ ନାଇଁ ଦିଶବାର୍ କେ। ହଏ ଗୋ। ଯେ ମୋର୍ ଭାଇ ଆଇଛେ ଯେ ଆଡଜଷ୍ଟ କରବା ଯେ। ହଁ ରେ, ଇଚ୍ଛା ତୁ କାଁ? ବନେଇଲ। ହଁ। ବର ପିଲା ସାଜି ବରାତି ଆଏମା ଲୋ, ଗାଁ ଖୁଲି ଯିବା ପୁରୀ। ମୋର ବନେଇଲ, ଗାଁ ଖୁଲି ଯିବା ପୁରୀ। ବର ପିଲା ସାଜି ବରାତି ଆଏବେ ଲୋ, ଗାଁ ଖୁଲି ଯିବା ପୁରୀ। ମୋର ବନେଇଲ, ଗାଁ ଖୁଲି ଯିବା ପୁରୀ। ବନେଇଲ। ୱା, ୱା। ମାନେ ଘିନକି ଚଲ ବୋଲ ବନି। ହଁ, ହଁ। ହେ ଲୋକ ହସା ନାଇଁ ହେବ। ସତେ କାଁ? ବନେଇଲ। ହଁ, ହଁ। ମାନେ ଘିନି କରି ଚଲୁଥିବୁ ବନେଇଲ, ଲୋକ ହସା ନାଇଁ ହେବୁ। ମୋର ଗେହ୍ଲେ ରାନୀ, ଲୋକ ହସା ନାଇଁ ହେବୁ। ଅଚିହ୍ନା ଲୋକଟେ କୁନୁଆ ଆଇଲେ ରେ ପାଏନ୍ ଗଡ଼େ ଆଗେ ଦେବୁ। ମୋର ଗେହ୍ଲେ ରାନୀ, ପାଏନ୍ ଗଡ଼େ ଆଗେ ଦେବୁ। ଶାଶୁ ଶଶୁରକେ ତୋର ମାନି ଚଲୁଥିବୁ, ଶାଶୁ ଶଶୁରକେ ତୋର ମାନି ଚଲୁଥିବୁ ରେ, ମାନି ଚଲୁଥିବୁ ରେ, ମାନି ଚଲୁଥିବୁ। ମାମୁଁ ଗୋ, କାହାକେ ମାନବୁ ବୋଲୁଛେ ଦେଖୁଛୁ? ୱା ଗୋ, ଆମର୍ ଘରଟାକେ ନାଇଁ ମାନନ, ଶାଶୁ ଶଶୁରକେ ମାନୁଛେ। ହଁ, ଆଜିକାଲି କିଏ ଠଟଉଛେ ନା ଗୋ ମାମୁଁ, ଠେଙ୍ଗା ଠୁଙ୍ଗି ଧରିକି ଡବଡ଼ଉଛେ। ମାମୁଁ ଗୁଆ, ଆଜିକାଲି ଯଦି ଗୋ ପିଲା ଦିଅରମାନଙ୍କୁ ମାନିଥିବ, ସବୁ କିଛି ପାଇବ। ବନିଲ। ହଁ, ହଁ। ଏ ଦେଖି ପୁରି ଉଠୁଥିବା ମନରେ ରେ ବାନ, କେତେ ହେସୁଛନ ଅଛନ, ମୋର ଗେହ୍ଲେ ରାନୀ, କେତେ ହେସୁଛନ ଅଛନ। ହେ ଦମ ଧରି ରହିଥା ଦୁଇ ଦିନ ରେ ବାନ, କେତେ ହେସୁଛନ ଅଛନ, ମୋର ସୁରୁ ବନି ଗେହ୍ଲେ ରାନୀ କସି ଜନି, କେତେ ହେସୁଛନ ଅଛନ। ତେନୁ ନିଲ। ୱା, ୱା। ହେନ୍ତା ଆଉ ବୁଝା ନାଇଁ ହୋଲୋ ବନି। ହଁ, ହଁ। ତୁମେ ତୁମର ଶାଶ ଘରକେ ଗଲେଲ ବନି। ହଁ, ହଁ। ମାନେ ଘିନିକିନା ଚଲବ। ସତେ କାଁ? ଲୋକ ହସା ନାଇଁ ହେବ। ହଏଲୋ। ବନିଲ। ଆଗ ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବା ଉଛୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକଲା ଯିମୁ। ନନି ଲୋ। ଉଆ, ଉଆ। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ହେ ଗାଁ ପିଲେ ବଡ଼େ ଉତ୍ପାତିଆ ଉଠେଇ ନେବେ ଗଇନୁ। 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ହେ ଗାଁ ପିଲେ ବଡ଼େ ଉତ୍ପାତିଆ ଉଠେଇ ନେବେ ଗଇନୁ। ତୋର ବାହା ତଲେ ମୁଡ଼ିଆ ମାରୁଛେଁ, ତୋର ବାହା ତଲେ ମୁଡ଼ିଆ ମାରୁଛେଁ। ହେ ମୁଇଁ କରୁଛେଁ ଲକ୍ଷେ ଜୁହାର। ମାମୁଁ ଗୋ, ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ। ମାମୁଁ ଗୋ, ଆମ ନନୀକେ ଦେଖ, ପୁରା ଗୁଲାପ ଫୁଲ୍ ଏନ୍ତା ଦିଶୁଛନ୍। ମାମୁଁ ଗୋ, ଆର୍ ଫୁଲ୍ ଫୁଟିଥିଲା ଭମରା ମାଲା, ହେଉଥିସନ୍ ନଚା ବୁହା। ସକାଲ ପାହୁନ ପାହୁନ ଚୁମି ନେବେ ମହୁ, କେହି ନାଇଁ ଆମର ସାହା। ଫୁଲ୍ ଫୁଟିଥିଲା ଭମରା ମାଲା, ହେଉଥିସନ୍ ନଚା ବୁହା। ସକାଲ ପାହୁନ ପାହୁନ ଚୁମି ନେବେ ମହୁ, କେହି ନାଇଁ ଆମର ସାହା। କହେ ସନାତନ ଶୁନ ମୋର୍ ବଚନ, କହେ ସନାତନ ଶୁନ ମୋର୍ ବଚନ। ହେତା ତନୁ ଗୁଡ଼ି ଗୁଡ଼ାରେ ଘର। ମାମୁଁ, ମାମୁଁ ଗୋ। କାଁ ବୋଲୁଛେ? କହେ ସନାତନ ଶୁନ ମୋର୍ ବଚନ। ହେତା ତରୁ ଗୁଡ଼ି ଗୁଡ଼ାରେ ଘର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଯେ ମାମୁଁ ଗୋ, ଯାହା ହେଲାନ ହେଲାନ ଗୋ ପିଲା, ଆମକୁ ନେଇ ଛାଡ଼ନ। ହଏ ଗୋ ମାମୁଁ। ମାମୁଁ ଗୋ, ଯାହା ହେଲାନ ହେଲାନ ଗୋ ପିଲା, ଆମକୁ ନେଇ ଛାଡ଼ନ।